ଏଟା ଗୋଟେ ଦେଖୁନ୍ ଆସଲା। କେନ୍ତା ଦିଶୁଛେ ଦେଖୁନ୍। ଇ କ୍ୱାଲିଟିର ଶାଢ଼ୀ ମାନେ ଖୁଜୁଥିବେ କାହିଁ ନା ପାନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗଲା। ଆଞ୍ଚଲ ଦେଖୁନ୍। ପୁରା ଗୋଟେ ସିନେରୀ ବୋଲେ ହରିଣ ମାନଙ୍କର କେନ୍ତା ଦେଖୁନ୍, ଗୁଟେ ଗୁଡ଼ାଦୁ ଠିଆ ହେଇଛନ୍, ଗୁଡ଼ାଦୁ ଚରୁଛନ୍, କେନ୍ତା ସୂର୍ଯ୍ୟ ହେଇକି ପୁରା ହେଲିକପ୍ଟର ଟେ ବି ଅଛେ ଦେଖୁନ୍। ଗୋଟେ ଅକଲିଆ ଆଞ୍ଚଲ। ଆଜି ଫାର୍ଷ୍ଟ ଟାଇମ୍ ଇ ଆଞ୍ଚଲ ଦେଖଲି। ମୁଇଁ ବି ନିଘା ନାଇଁ କରିଥିଲି ଏତେ ଶାଢ଼ୀ ଆସଲା ବେଲେ। ଆଞ୍ଚଲ ଶାଢ଼ୀ ଦେଖୁନ୍, ପୁରା ଗୋଟେ ୟୁନିକ୍ ଲାଗଲା ଭାଇ। ପୁରା ୟୁନିକ୍ ପ୍ୟାଟର୍ନ ର ଦେଖୁନ୍। ଆଉ ବଡି ଦେଖୁନ୍, ବଡି ଦେଖୁନ୍, ପୁରା କ୍ୱାଲିଟି ବାଲା ଦେଖୁନ୍। ଆଜି ଏଟା ଭାଇରାଲ ଶାଢ଼ୀ ଏଟା ଦେଖୁନ୍, ପୁରେଇ ନା ପାରନ୍। ରେଟ୍ ବି କମ୍ ହେ, ହେଲା। କେତେ ରେଟ୍ ଆସବା? ମାତ୍ର ଆପଣଙ୍କୁ 7300 ଟଙ୍କା ଆସୁଛେ। ମୁଁ ତ 8-9 ହଜାର କହିବି ଆମର ଯେନ୍ ଶାଢ଼ୀ। 7300 ଟଙ୍କା। ସୁଜିତ ମେହେର, ରେଟ୍ ଦେଖୁନ୍ ପୁରା ଶସ୍ତା। ଏତାର ଦେଖୁନ୍, ଆପଣଙ୍କୁ ରାମା ଗ୍ରୀନ୍ ଦେଖାଇଥିଲା। ଏଟା ଦେଖୁନ୍, ଆମର ଲାଇଟ୍ କଲର ରେ ଆସଲା। ଆଞ୍ଚଲ ଦେଖୁନ୍। ଅଫିସିଆଲ ପ୍ୟାଟର୍ନ ଦେଖୁନ୍, ଛଅ ଧଡ଼ି, ମାତ୍ର 4600 ଟଙ୍କା ହେଲା। 4600 ରେ ଛଅ ଧଡ଼ି। 4600 ରେ ଛଅ ଧଡ଼ି। ବିଶ୍ୱାସ ନେଲେ ଦେଖୁନ୍। ଦେଖୁନ୍। 4600 ରେ। ଲମ୍ବା ଚଉଡ଼ା ବି ପୁରା ଗ୍ୟାରେଣ୍ଟି ଦେମୁ। ଲମ୍ବା ଚଉଡ଼ା, କଲର ଫଲର ସବୁ ଗ୍ୟାରେଣ୍ଟି ଦେମୁ। ମାତ୍ର 2600 ଟଙ୍କାରେ ଆସୁଛେ ହେଲା ଏଟା। ଏତ୍କି ବଢ଼ିଆ ଶାଢ଼ୀ, ଲମ୍ବା ଚଉଡ଼ା ଗ୍ୟାରେଣ୍ଟି ଥାଇ କରି ବି 2600। ସବୁ 2600। ପୁରା ହେଭି ଷ୍ଟାଣ୍ଡାର୍ଡ, ପୁରା ମାନେ ଦେଖୁଥିବେ, ଇ ଶାଢ଼ୀ ମାନେ ପିନ୍ଧଲେ ଦେଖୁଥିବେ। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। କଲର, କଣ୍ଟ୍ରାଷ୍ଟ କଲର ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା। ଆଉ ତାର ଫିନିସିଂ ୱାର୍କ ଦେଖୁନ୍। ମାନେ ପୁରା ଏତ୍କି କଣ୍ଟ୍ରାଷ୍ଟ କଲର ନୁ ଏତ୍କି ଫିନିସିଂ ବାଲା ଶାଢ଼ୀ, ପୁରା ହାଇ ଷ୍ଟାଣ୍ଡାର୍ଡ ବାଲା। ଦେଖୁନ୍। ଦେଖୁନ୍, ଏଟା ଆପଣଙ୍କୁ 7600 ରେ ଆସୁଛେ ହେଲା। 7600। ଦେଖୁନ୍, ଇ ଲେଭେଲର ବି ଶାଢ଼ୀ ମାନେ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ପୁରା A1 ନୁ ତ ଆଉ ଅତକା ତ କେନ୍ସି ଶାଢ଼ୀ ନାଇନ, ଯେନ୍ଟା କି ଇ କ୍ୱାଲିଟି ହେ। ଏଇଟା ସେ A1 ଶାଢ଼ୀ। A1 quality ବାଲା ଦେଖୁନ୍, ଦେଖୁନ୍। ଆଜି ସପ୍ତାର ବି ଚେଞ୍ଜ କରମି କହୁଥିଲି। ହାଟ ଭିତରେ ବି ଦେଖୁନ୍ ସପ୍ତା ବନା ହେଇଛେ। ଦେଖୁନ୍, ଆଞ୍ଚଲର ଦେଖୁନ୍, କ୍ୱାଲିଟି ଦେଖୁନ୍। ଏଟା ଫିର୍ ଅଲଗା ଟାଇପର, ଏଟା ଫିର୍ ଗୁଟେ ଗାଁର ଝଲକ ଦେଖୁନ୍, ପୁରା ଫଟୋ କାଟଲା ବି ପୁରା ଆଞ୍ଚଲ। ପୁରା ଗାଁର ଝଲକ ଟେ ଏଇଟା। ଆଉ ବଡି ଦେଖୁନ୍। ବଡି ଦେଖୁନ୍। ପାନ ପତର ଭିତରେ ବି ଦେଖୁନ୍, ଏଇଟା ସେ ଆମର ପଶାପାଲି ଡିଜାଇନ କରା ହେଇଛେ, ପୁରା କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାନେ ପୁରା ସପ୍ତାର ମାନବାର ପଡବା ଏନ୍ଥି କ୍ୱାଲିଟି ମାନକୁ। ଭାବବାରଟା ବି ମନକର ବି ମହା ମୁସ୍କିଲ, ଯେନ୍ କ୍ୱାଲିଟିର ବନଉଛନ୍। ଏଟା ବି ହେଇ 8600 ଟଙ୍କା ଆସୁଛେ ହେଲା। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓ କେ। ଆଉ ଆଜି ବି ଫେର୍ ଥରେ ପହଞ୍ଚିଲିନ ରେମୁଣ୍ଡା ଗାଁର ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ, ଯେନ୍ଟା କି ହେଲା ସୁଜିତ ମେହେର ଭାଇ। ତାଙ୍କର ତ ଜାନିଥିବେ, ପ୍ରତ୍ୟେକ ହପ୍ତା ସବୁ ନୂଆ ନୂଆ ଡିଜାଇନ ଦେଖାସନ୍, ଆଉ ଯେନ୍ କଲେକ୍ସନ ଦେଖାସନ୍ ଆଉ ଯେନ୍ ରେଟ୍ ଦେସନ୍, ଆପଣମାନେ ପୁରା ବହୁତ ପସନ୍ଦ କରସନ୍। ତ ହେନ୍ତା ହିସାବର କଲେକ୍ସନ ଫେର୍ କେ ଆସିଯାଇଛେ ବିହାଘରିଆ ସ୍ପେଶାଲ। ଆଜି ତ ପୁରା ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଆଉ ବହୁତ ସାରା ଷ୍ଟକ୍ ଅଛେ ପୁରା ୟୁନିକ୍ ଡିଜାଇନର। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡ଼ିଓ କେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ, ଆଣ୍ଟିକ୍ ଡିଜାଇନର ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମୁଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଷ୍ଟକ୍ କିଛି ଏନ୍ତା ପ୍ରକାର ଅଛେ, ଦେଖୁନ୍ କେତେ ବଢ଼ିଆ ଲକରରେ ସଜା ହେଇଛେ ଦେଖୁନ୍। ଆଉ ଇଆଡ଼େ ବି ଦେଖୁନ୍, ସବୁ ପୁରା ନୂଆ ନୂଆ ଷ୍ଟକ୍ ମାନେ ଆସିଯାଇଛେ। ହେଲେ ଏଇଟା ମାନେ ଦେଖୁନ୍, ଆଉ ଆଜିର ଭିଡ଼ିଓରେ ଯେନ୍ଟା ଦେଖମା, ଦେଖୁନ୍ କେତେ ସାରା ଷ୍ଟକ୍ ବାହାର କରି ରଖିଛନ୍। ଦେଖୁନ୍, ପୁରା ହ୍ୟୁଜ୍ ଷ୍ଟକ୍ ଅଛେ, ଆଉ ସବୁ ନୂଆ ନୂଆ ଷ୍ଟକ୍ ଅଛେ। ତ ଯାଉଁ କେନ୍ତା ଅଛେ, କାଣା ଅଛେ, ଭାଇ ନୁ ପଚାରମା। ତ ସୁଜିତ ଭାଇ, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆପଣଙ୍କର ଦୁକାନର ଆଡ୍ରେସ, ଦୁକାନ କେନ୍ ଜାଗାନୁ ଅଛେ, ଫେର୍ କା କହିଦଉନ୍। ଦୁକାନର ଆଡ୍ରେସ ହଉଛେ ଯେନ୍ଟା କି ଆମର ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ। ବ୍ଲକଟା ଭେଡ଼େନ, ଡିଷ୍ଟ୍ରିକ୍ଟ। ପ୍ରାୟ ଭାବୁଛନ୍ ଯେ ସମ୍ବଲପୁର ସାଇଡ୍ ଆଡ଼େ ଅଛେ, ନୁହେଁ ସେ। ସମ୍ବଲପୁରର ରେମେଡ୍ ପ୍ରାୟ ସୋର କରସନ୍, ହେଟା ନୁହେଁ ସେ। ଆମରଟା ହଉଛେ ବରଗଡ଼ ଡିଷ୍ଟ୍ରିକ୍ଟ, ଗାଁଟା ହଉଛେ ରେମଣ୍ଡା। ରେମଣ୍ଡା। ବରଗଡ଼ ସହରନୁ ମାତ୍ର 20 କିଲୋମିଟର। ସମ୍ବଲପୁର ଆଡୁ ଯଦି ଯାଉଛନ୍ ବେଲେ ଆପଣ ରେଙ୍ଗାଲି କ୍ୟାମ୍ପ। ରେଙ୍ଗାଲି କ୍ୟାମ୍ପ ଆସବେ, ରେଙ୍ଗାଲି କ୍ୟାମ୍ପ ନୁ ଆପଣଙ୍କୁ ମାତ୍ର 12-13 କିଲୋମିଟର ଏତ୍କି। 12-13 ବି ନା ହୁଏ, 11 କିଲୋମିଟର ପଡ଼ସି। ପୁରା ମାନେ 20 ମିନିଟର ହିଁ ରାସ୍ତା ହେ, ହେଲା। ରାସ୍ତା ହେ। ଦେଖୁନ୍, ଆପଣ ମାନେ ଯଦି ଆଉଛନ୍ ବେଲେ ବଲାଙ୍ଗୀର ସାଇଡ୍ ଆଡୁ ଯେନ୍ ମାନେ ଆସୁଛନ୍, ସେମାନେ ଡାଇରେକ୍ଟ ବରପାଲି ନୁ ହିଁ ରାସ୍ତା ଅଛେ, ହେ ଆଡୁ ହିଁ ଆସବେ। ବରପାଲି ନୁ ବି 22 କିଲୋମିଟର ଆଡେ ଏନ୍ତି ହେବା। ଏନ୍ତି ଅଛେ, ପୁରା ମଝାମଝି ଅଛେ, ଆପଣ ମାନେ ଆବାର୍ ଲାଗି କିଛି ଅସୁବିଧା ନା ହୁଏ। ଆଉ ଯେନ୍ ମାନେ ଆଉଛନ୍, ଭାଇ ନମ୍ବର ଯେନ୍ ଉପରେ ଦିଆ ହେଇଛେ, ସ୍କ୍ରିନ୍ ଉପରେ ଯେନ୍ ବାହାରୁଛେ। ଏଟା ହଉଛେ ମେନ୍ ପ୍ରୋବ୍ଲେମ୍। ଯେନ୍ ମାନେ ଆସୁଛନ୍, ମତେ ଟିକେ ଖାଲି କଲ୍ କରୁନ୍, ନାଇଁ ତ ଇଆଡ଼େ ସିଆଡ଼େ ପଲଉଛନ୍, ସେଟା ତ ମୁଇଁ କିଛି କରି ନାଇଁ ପାରେ। ଆପଣଙ୍କର ପାସ୍କେ ଯାଉଛୁଁ, ଆପଣଙ୍କର ଆଡ୍ରେସ ନାଇଁ ବତାଲେ, ଅଲଗା ଆଡ଼େ ବତେଇ ନେଲେ, ଆମକୁ ଯେନ୍ ଶାଢ଼ୀ ମାନେ ପସନ୍ଦ ଲାଗିଥିଲା, ହେଟା ନାଇଁ ପାଉଁ କହୁଛନ୍ ବେଲେ ହେଟା ମୁଇଁ କିଛି କରି ନାଇଁ ପାରେ। ଆପଣ ଡାଇରେକ୍ଟ ଆସୁନ୍, ମତେ କଲ୍ କରୁନ୍। ଆମର୍ ଗାଁର ସମଲେଇ ମନ୍ଦିର, ପୁରା ଯେନ୍ଟା କି ଆମର୍ ଗାଁର ବଡ଼ ଲୋକେସନ ହେ, ଆମର୍ ପୁରା ହୋଲ୍ ରେମଣ୍ଡାର ବଡ଼ ଲୋକେସନ ହେ, ଡେଲି ମାର୍କେଟ ଯେନ୍ଟା କି। ଡେଲି ମାର୍କେଟ ହଟଲି। ଆପଣ ହେନକେ ହିଁ ଆସବେ, ମତେ କଲ୍ କରବେ, ୟା ତ ଆପଣ ଯେବେ ବି ଆସୁଛନ୍, ମତେ ବାହାରଲେ ଟିକେ ମତେ ଖାଲି ଜଣେଇ ନେବେ ଯେ ଆମେ ଇ ଟାଇମରେ ଏତ୍କି ବେଲେ ପହଞ୍ଚିମୁ ବୋଲି। ସେ ଟାଇମରେ ମୁଇଁ ଆପଣଙ୍କର ପୁରା ସବୁ ସୁବିଧା କରିଦେମି, ନା ତ ପିଲାମାନଙ୍କୁ ବି ପଠେଇ କରି ବି ଡାଇରେକ୍ଟ ଘରକେ ହିଁ ରିସିଭ କରାବାର କେ। ଦେଖୁନ୍, ଏଇଟା ହେଲା ସୁବିଧା। ଆଉ ଆପଣ ମାନେ ଯଦି ରେମଣ୍ଡାକେ ପହଞ୍ଚି ଗଲେ ବି ଭାଇ କଲ୍ କରବେ ବେଲେ ଆପଣଙ୍କୁ ଯାଇକରି ରିସିଭ କରବେ। ଏଇଟା ତ ଯେନ୍ ମାନେ ଆସୁଛନ୍, ଆଉ ବହୁତ ଲୋକ ଆସୁଛନ୍ ବି, ବହୁତ ଲୋକ ଡାକି କରି ବି ନେଇ ଯାଉଛନ୍। ସେଥିର୍ଲାଗି ବୋଲି ଆପଣଙ୍କୁ ବାର ବାର କୁହା ହଉଛେ, ଯଦି ହେଲେ ବି କଲ୍ କରବେ, ଆପଣମାନେ ଯେନ୍ ଯେନ୍ ଶାଢ଼ୀ ଡିଜାଇନ୍ ଦେଖା ହେବା, ସେ ଶାଢ଼ୀ ମାନେ ଆପଣମାନେ ପସନ୍ଦ କରି କରି ବାଛି କରି ନେଇ ପାରବେ। ଏଟା ତ ଯେନ୍ ମାନେ ଘରକେ ଆଇବେ, ଯେନ୍ ଅନଲାଇନ୍ ମଗାଲେ ବି ପଠାସନ୍ ନାଇଁ? ଅନଲାଇନ୍ ମଗାଲେ ବି ହେଇଟା ତ ପ୍ରୋସେସ୍ ହେ। ଆଡ୍ରେସ୍ ପେମେଣ୍ଟ ଦେବେ, ଯେନ୍ ଶାଢ଼ୀ ଚଏସ୍ କରବେ, ତାର ଆଡ୍ରେସ୍ ପେମେଣ୍ଟ ଦେଲା ପରେ ଆମେ ପୋଷ୍ଟ କରି କରି ଆପଣଙ୍କୁ ଟ୍ରାକିଂ ଆଇଡି ଦେମୁ। ଏଟା ହେଲା ପ୍ରୋସେସ୍, ଯେନ୍ ମାନେ କେତେବେଲେ କଷ୍ଟମର ଫୁଲ୍ ବି ହେଇଯାଉଛନ୍, ଦିନେ 2 ଦିନ ଲେଟ୍ ବି ହେଇଯାଉଛେ, ଏଇଟା ନା ଭାବୁନ୍ ଯେ ଆପଣ ପୋଷ୍ଟ ନାଇଁ କଲେ ବୋଲି। ଆମରଟା ପୁରା ଟ୍ରଷ୍ଟେଡ୍ ହେ, ସବୁ ଭିଡିଓ, ସବୁ ହପ୍ତା ଭିଡିଓ ମାନେ ଆସୁଛେ। ବେଲେ ତ ମାନେ କିଛି ତ ପ୍ରୋବ୍ଲେମ୍ ହେବାର ଚାନ୍ସ ହିଁ ନାଇଁ ନ, ହେଲା। ଦେଖୁନ୍, ଦିନେ ଅଧେ ପଛେ ଡିଲେ ହେଇଯାଇପାରେ, ବାକି ଆପଣଙ୍କର ଯେନ୍ଟା ଯଦି ଶାଢ଼ୀ ପେମେଣ୍ଟ କରିଛନ୍ ବେଲେ ଶାଢ଼ୀଟା ପାଇବାର ପୁରା ଗ୍ୟାରେଣ୍ଟି ହେ। ଆପଣମାନେ ନିଶ୍ଚିତ ହିସାବେ ଅର୍ଡର ବି କରବେ, ଅନଲାଇନ୍ ଅର୍ଡର କରବେ। ଅନଲାଇନ୍ ଅର୍ଡର କରବାର ପ୍ରୋସେସ୍, ଯେନ୍ ଶାଢ଼ୀଟା ଇହାନି ଆଗକେ ଦେଖା ହେବା, ପସନ୍ଦ କରବେ, ସେଥି ସ୍କ୍ରିନସଟ୍ କରବେ, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠାବେ। ସେଥିରେ ଆପଣଙ୍କୁ ପୁରା ଭିଡିଓ କି ପୁରା ଫଟୋଟା ଦିଆହେବା। ଆପଣ ପସନ୍ଦ ଲାଗଲା ବାଦ ଆପଣଙ୍କୁ ପେମେଣ୍ଟ କରବାର ପଡ଼ବା। ପେମେଣ୍ଟ ହେଇ ସାରଲା ବାଦ ଆପଣଙ୍କୁ ଆଡ୍ରେସ୍ ଦେବେ, ଆଡ୍ରେସ୍ ଦେଲା ବାଦ ଆପଣଙ୍କୁ ଏ ଶାଢ଼ୀଟା 3ରୁ 4 ଦିନ ଭିତରେ ପହଞ୍ଚି ଯିବା। ସ୍ପିଡ୍ ପୋଷ୍ଟ ମାଧ୍ୟମରେ ହଉ କି କୋରିୟର ମାଧ୍ୟମରେ ଆପଣଙ୍କର ନିକେ ଶାଢ଼ୀଟା ପଠାହେବା। ଏଟା ହେଲା ଘିନବାର ବିକବାର ପ୍ରୋସେସ୍। ତ ଆଜିକା ଶାଢ଼ୀ ଭେରାଇଟି କେନ୍ଟା ଦେଖମା? ଆଜି ପୁରା ମାନେ ଚେଞ୍ଜେସ୍ କ୍ୱାଲିଟି। ପୁରା ଗୁଟେ ହପ୍ତା ପୁରା ଟୋଟାଲି ଚେଞ୍ଜ ହେଇଛେ ଆଉ ପୁରା ଷ୍ଟାଣ୍ଡାର୍ଡ କ୍ୱାଲିଟି, ହେଭି କ୍ୱାଲିଟି ମାନେ ଦେଖମା। ଆଜିକା। ଆଜି ପୁରା ବିହାଘରିଆ ଆଉ ବି ଆମର ଟିକେ ଅକେଜନ ମାନେ ବି ଆସଲାନ ବେଲେ ସ୍ପେଶାଲ କ୍ୱାଲିଟିର ଶାଢ଼ୀ ମାନେ ଆଜିକା ଦେଖମା। ଆମର ନୁ 800 ଟଙ୍କାନୁ ଷ୍ଟାର୍ଟିଂ ଅଛେ, ଇଆଡ଼େ ସବୁ ବାହାରବା। କମ୍ କମ୍ ରେଟ୍ର ଆମେ ନାଇଁ ଦେଖୁଁ। କେବେ ନା। ତିନିଟା ଚାରଟା ଖାଲି ଇହା ଦେଖାମା ଭିଡିଓ ନୁ। ଇ ସବୁ ଏ, 2000, 2500 ସବୁ ଟାଇପ୍ର ବାହାରବା, ହେଲା। 800 ନୁ ବି ବାହାରବା। ବାକି ଇହାଦେ ଆମେ ଟିକେ ବଡ଼ ବଡ଼ ଆଡ଼େ ଯିମା, ଟିକେ heavy heavy quality, standard quality ମାନେ ଦେଖମା। ବିହାଘରିଆ ସ୍ପେଶାଲ ଦେଖମା। ତ ବିହାଘରିଆ ସ୍ପେଶାଲ ଦେଖମା। ତ ଯାଉ, ଷ୍ଟାର୍ଟ କରମା ଆଉ ଦେଖମା। ଦେଖମା ଭାଇ। ପହଲା ଆମେ ଦେଖମା ମିଡିୟମ କ୍ୱାଲିଟି ନୁ ଆଜି ଷ୍ଟାର୍ଟ କରୁଁ, ହେଲା। ଦେଖୁନ୍ କେନ୍ତା କ୍ୱାଲିଟି ବାଲା ଆସବା। ଏ ଥାନ ଗୁଟେ ନାଇଁ, ଥାନ ନାଇଁ, ଧଡ଼ି ବାଲା। ନାଇଁ, ନାଇଁ, ଧଡ଼ି ବାଲା ଏଇଟା ଆସବା। ବଢ଼ିଆ କ୍ୱାଲିଟି। ଏଟା ମସ୍ତ ଲାଗ୍ବା। ଦେଖୁନ୍, ଆଞ୍ଚଲ ବି ଆସବା। ବ୍ଲାଉଜ ତ ନାଇଁ ଆସେ ଇନୁ। ତାର ବଡିଟା ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ପୁରା ଗର୍ଜିୟସ୍ ଲାଗୁଛେ। ମାତ୍ର 3000 ଟଙ୍କା ଆସୁଛେ, ହେଲା, କେନ୍ତା ବଢ଼ିଆ କ୍ୱାଲିଟି ବାଲା ଦେଖୁନ୍। 3000 ଟଙ୍କାରେ ଏନ୍ତା ଶାଢ଼ୀ? 3000 ଟଙ୍କା ଦେଖୁନ୍। କେତେ ବଢ଼ିଆ ଲାଗୁଛେ, କେତେ ସଫା ଲାଗୁଛେ କାମ ଦେଖୁନ୍, ମାତ୍ର 3000 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନ। ମାନଟା ଆମର ତ ଦେବାର ଥିବା ଲାଗି ଏକଦମ ବହୁତ ବଢ଼ିଆ ଶାଢ଼ୀ ହେ, ଲମ୍ବା ଚଉଡ଼ା, ଆପଣ ଯାହାକେ ଦେଖିବେ ପୁରା ଖୁଶ ହେଇଯିବେ। ଇଟା ନାଇଁ ଭାବନ୍ ଯେ ମାନେ ରେଟ୍ କମ୍ ହେଲେ ବି କ୍ୱାଲିଟିରେ କମ୍ପ୍ରୋମାଇଜ ବୋଲି। କ୍ୱାଲିଟିରେ କିଛି ମାନେ ରହେବା ବୋଲି। ଇଟା ପୁରା 100% ଆମେ କ୍ୱାଲିଟିରେ ପୁରା ଗ୍ୟାରେଣ୍ଟି ଦେମୁ। ଲମ୍ବା ଚଉଡ଼ା, କଲର ଫଲର ସବୁ ଗ୍ୟାରେଣ୍ଟି ଦେମୁ। ମାତ୍ର 2600 ଟଙ୍କାରେ ଆସୁଛେ, ହେଲା, ଏଟା। ଏତ୍କି ବଢ଼ିଆ ଶାଢ଼ୀ, ଲମ୍ବା ଚଉଡ଼ା ଗ୍ୟାରେଣ୍ଟି ଥାଇ କରି ବି 2600। ସବୁ 2600। 2600 ଟଙ୍କାରେ ଦେଖୁନ୍। ଏଟା ଗୋଟେ ଦେଖୁନ୍, 2400 ଟଙ୍କାରେ ଆସବା, ହେଲା। ଏତ୍କି କମ୍ ଦାମରେ? ଦେଖୁନ୍, 2400 ଟଙ୍କାରେ ଦେଖୁନ୍। କେତେ ସୁନ୍ଦର ଲାଗୁଛେ। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। 2400 ଟଙ୍କାରେ ଦେଖୁନ୍। ତ ମୁଇଁ କିଛିଟା ସାମ୍ପଲ ଦେଖଉଛେଁ, ଆସଲେ ତ ହେଆଡ଼େ ପୁରା ଭରିଛେ। ଜଣେ ଯଦି 50 ପିସ୍, 60 ପିସ୍ ନେମି କହିଲେ ବି ବାହାରବା। ବାହାରି ଯିବା ଦେଖୁନ୍। ଏଟା ଦେଖୁନ୍। ଆସବା। ଏଟା ଖାଲି ଆଇଡିଆ ଦିଆ ହଉଛେ, ଏନ୍ତା ମିଲୁଛେ ବୋଲି। ଏଟା ଦେଖୁନ୍, ବଟରଫ୍ଲାଏ ଡିଜାଇନ। ଏଟା ଗୋଟେ ବଟରଫ୍ଲାଏ ଡିଜାଇନ, ବହୁତ ଶସ୍ତାରେ ନେଇଯିବେ, ନେଇକି ଯିବେ ଶାଢ଼ୀ ମାନେ। ବଢ଼ିଆ ଲାଗ୍ବା ଏଇଟା ବି ଦେଖୁନ୍। ବଡି ଦେଖୁନ୍। ଏଟା ବଡ ଡିଜାଇନ, ଏଇଟା 2600 ଟଙ୍କାରେ ଆସବା, ହେଲା। 2600 ଟଙ୍କାରେ ଆସିଯିବା। ଏହା ଦେଖୁନ୍, ଆମର ଏଇଟା ପ୍ଲେନ୍ ବର୍ଡର ମାନେ ଦେଖମା କେତେଟା। ଦେଖୁନ୍, ପୁରା କ୍ୱାଲିଟି ବାଲା। ଏଇଟା ହେଲା ଆଞ୍ଚଲ। ଆଞ୍ଚଲ। ଆଉ ବ୍ଲାଉଜ ବି ଆସବା। କେତେ ବଢ଼ିଆ କ୍ୱାଲିଟି। ଏଟା ମାତ୍ର 3300 ଟଙ୍କାରେ ଦେଖୁନ୍, ପୁରା 120 ସୂତା ବାଲା, ପୁରା ଫିନିସିଂ, ଲମ୍ବା ଚଉଡ଼ା, କଲର ଫଲର ସବୁ ଗ୍ୟାରେଣ୍ଟି, 3300। 3300 ଦେଖୁନ୍, 120 ସୂତା। ଏଟା ଗୋଟେ ଆସବା ଦେଖୁନ୍। ଏଟାର ଆମର ପ୍ଲେନ୍ ଧଡ଼ି ମାନେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆର ବଡି ଦେଖୁନ୍। ଫୁଲ୍ ବଡି। ଅରେଞ୍ଜରେ ଆମର ଏଟା ବ୍ଲାକ୍। ଏଟା ଆପଣଙ୍କୁ 3100 ଟଙ୍କାରେ ଆସବା, ହେଲା। 3100 ଟଙ୍କାରେ ଆସିଯିବା ଦେଖୁନ୍। ଏଟା ମାନେ ତ କ୍ୱାଲିଟି ମାନେ ଆସବା। ଦେଖୁନ୍, 2700 ଟଙ୍କା ମାତ୍ର। 2700 ଟଙ୍କା ମାତ୍ର। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ। 2700ରେ ଦେଖୁନ୍, କେନ୍ତା ବଢ଼ିଆ ପୁରା ଷ୍ଟାଣ୍ଡାର୍ଡ କ୍ୱାଲିଟି ବାଲା ଶାଢ଼ୀ ଏଟା ଦେଖୁନ୍। ଏଟା ହେଲା ଆଞ୍ଚଲ। ବଢ଼ିଆ ଲାଗ୍ବା ପୁରା ଦେଖୁନ୍, 2700 ଟଙ୍କା ମାତ୍ର। 2700 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍ ଆସବା। ହାଫ୍ ହାଫ୍ରେ। ହାଫ୍ ହାଫ୍ରେ। ଦେଖୁନ୍, ବହୁତ ବଢ଼ିଆ। ଏଟା ବଢ଼ିଆ ଶାଢ଼ୀ ଦେଖୁନ୍, ମସ୍ତ ଲାଗ୍ବା ଏଟା। ବ୍ଲାଉଜ ପିସ୍ ସାଙ୍ଗେ ବି ଆସବା ଦେଖୁନ୍, ମାତ୍ର 3000 ଟଙ୍କାରେ ଆସୁଛେ, ହେଲା। କେତେ ବଢ଼ିଆ ୱିଥ୍ ବ୍ଲାଉଜ ପିସ୍ 3000 ଟଙ୍କାରେ। 3000 ଟଙ୍କାରେ ଆସୁଛେ। ଏହା ଟିକେ ଆମେ ଉପର ରେଟ୍କେ ଟିକେ ଯାଉଁ, ଦେଖୁନ୍। ଟିକେ ତାନୁ ଅପର ରେଞ୍ଜ ଆସିଗଲା। ଟିକେ ସିଙ୍ଗଲ ବର୍ଡର। କେନ୍ତା କାମ ହେଇଛେ ଦେଖୁନ୍, ବାନ୍ଧ କାମ। ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ପିସ୍ ବି ଆସବା। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବଡି ଦେଖୁନ୍, ସପ୍ଟାରେ ଆସବା। ଆଉ ଦେଖୁନ୍, ସିଲ୍କ ବର୍ଡରରେ ଅଛେ। ଏଇଟା ଆପଣଙ୍କୁ 5500 ଟଙ୍କାରେ ଆସୁଛେ, ହେଲା। କେତେ ବଢ଼ିଆ। 5500। 5500 ଟଙ୍କାରେ ଦେଖୁନ୍, ସପ୍ଟା ବାଲା ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ, ଏକ କ୍ୱାଲିଟି ବାଲା ଦେଖୁନ୍। ଏଇଟା ଗୋଟେ ଆସଲା ରାମା ଗ୍ରୀନ। ଆଉ ଦେଖୁନ୍, ଭାଇର ପୁରା ଦେଖୁନ୍। ପୁରା ଅଲ୍ ଟୋଟାଲି ଚେଞ୍ଜ କଲେକ୍ସନ ଦେଖୁନ୍। ଦେଖୁନ୍, ଭାଇର ପୁରା ଯେନ୍ କଥା କହେସନ୍ ପୁରା କେନ୍ତା ଲାଗ୍ବା ଦେଖୁନ୍। ଏଥି ବ୍ଲାଉଜ ଆସବା, କ୍ୱାଲିଟି ବାଲା। ଏଇଟା ଆପଣଙ୍କୁ 3200 ଟଙ୍କାରେ ଆସୁଛେ, ହେଲା। 3200 ଟଙ୍କା ଦେଖୁନ୍। ଇ ଯାହା ଯାହା ଡିଜାଇନ ଦେଖା ଯାଉଛି ଦେଖୁନ୍, କେଭେ ନା ଦେଖେଇ ଦେ, ଫାର୍ଷ୍ଟ ଟାଇମ୍ ଏଟା ଦେଖବାର୍ ମିଲୁଛେ ଦେଖୁନ୍। ସବୁ ଫାର୍ଷ୍ଟ ଟାଇମ୍ ଦେଖୁନ୍। ପ୍ରତ୍ୟେକ ହପ୍ତା ଡିଜାଇନ ମାନେ ଅଲ୍ ଟୋଟାଲି ପୁରା ଚେଞ୍ଜେସ୍ କଲେକ୍ସନ ଗୁଟେ ହପ୍ତାର ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍। ଏଟା ବ୍ଲାଉଜ ଆସବା। ଏଟା ଦେଖୁନ୍ ତାର ଫୁଲ ବଡି। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, କେନ୍ତା ବଢ଼ିଆ ଆଞ୍ଚଲଟେ ଦେଖୁନ୍। ମାତ୍ର 5600 ଟଙ୍କା ନୁ ଆସୁଛେ ହେଲା। ଦେଖୁନ୍, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା ଦେଖୁନ୍, 5600 ବେଲେ। 5600। 5600 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଛଅ ଧଡ଼ି ବାଲା ଶାଢ଼ୀ ଦେଖୁନ୍, ସିଲ୍କ ବର୍ଡର। ପୁରା କ୍ୱାଲିଟି ବାଲା ପୁରା ଏଇଟା। ମୁଁ ତ 6500 କି 7000 ବୋଲୁଥିଲି, ଦେଖୁନ୍, 5600 ଦେଖୁନ୍। 5600 ଏଇଟା। ବିଶ୍ୱାସ ନାଇଁ ଲାଗେ, ଛଅ ଧଡ଼ି ବାଲା ଶାଢ଼ୀ। ଆସବା ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ବଡ଼ ଆଞ୍ଚଲ ଆଉ ପୁରା ଫିନିସିଂ ବାଲା, କ୍ୱାଲିଟି ବାଲା, 7-8 ହଜାର ଟଙ୍କାର ଆଞ୍ଚଲ ଆସି ହେଲା, ଏନ୍ତା ଶାଢ଼ୀ। ଏନ୍ତା ଶାଢ଼ୀ ମାନେ କେତେ ସଫା। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍, ପୁରା ସଫା କାମ। ଦେଖୁନ୍, ପୁରା କ୍ୱାଲିଟି ବାଲା ମାତ୍ର 4500 ଟଙ୍କା ଆସି ହେଲା। ଏତ୍କି ବଡ଼ ଶାଢ଼ୀ 4500 ରେ? 4500 ଟଙ୍କା ମାତ୍ର ଦେଖୁନ୍। ହେଥିଲାଗି ତ ଭାଇ ବହୁତ ଦୁରିଆ ଦୁରିଆ ନୁ ଆପଣଙ୍କର ନିକେ ଆସନ୍ କଷ୍ଟମର। 4500, ଏଇଟା ରେଟ୍ ହିଁ ମାନେ ଜାନୁଥିବେ, କମ୍ପେୟାର ମାନେ କରୁଥିବେ, ହେଥି ତ ମାନେ କହବାର ନାଇଁ ପଡ଼େ। କହବାର ଆଉ ନାଇଁ। ସଣ୍ଡେ ଦିନ ତ ପୁରା ହୋଟେଲ ନୁ ଗାଡ଼ି ଜାମ୍ ହେଇଯାସି, ଯେତ୍କି ଲୋକ ଆସନ୍ ଯେ ଆପଣ ମାନେ ବି ଆସନ୍ ପ୍ଲାନ୍ କରିକରି, ଯେତ୍କି ଜଲଦି ହେବା ଆଇବେ ବେଲେ ଷ୍ଟକ୍ ମାନେ ପାଇଯିବେ। ଦେଖୁନ୍ କେତେ ଶସ୍ତା, ଦେଖୁନ୍, ମାତ୍ର 4500। ଏଇଟା ବଢ଼ିଆ, ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ରେ ଆସବା। ଧଡ଼ି କମ୍ ହେଇଛେ, ମାଛ ଧଡ଼ି। ଏନ୍ତାଟା ଇହାନି ବହୁତ ଚଲୁଛେ। ବହୁତ ଚଲୁଛେ, ଦେଖୁନ୍, ପୁରା କ୍ୱାଲିଟି ବାଲା ଦେଖୁନ୍। ସିଙ୍ଗଲ ବର୍ଡର ରେ ଏଇଟା ଆପଣଙ୍କୁ 5800 ଟଙ୍କାରେ ଆସୁଛେ ହେଲା। ଦେଖୁନ୍, କେନ୍ କ୍ୱାଲିଟି ବାଲା ଦେଖୁନ୍। ଯେନ୍ଟା ଭାଇ ପହଲା ଷ୍ଟାର୍ଟିଂ ରେ କହୁଥିଲେ, ଷ୍ଟାଣ୍ଡାର୍ଡ ଶାଢ଼ୀ କାଣା ଗୋଟେ କହିଲେ ନାଇଁ ଭାଇ? ଷ୍ଟାଣ୍ଡାର୍ଡ କ୍ୱାଲିଟି ବାଲା ସବୁ ଦେଖା ହେବା। ଷ୍ଟାଣ୍ଡାର୍ଡ କ୍ୱାଲିଟି ବାଲା ଶାଢ଼ୀ। ଦେଖୁନ୍, ଏଇଟା ମାନେ ରେଟ୍ ଦେଖୁନ୍, ପୁରା ଶସ୍ତା। ଏତାର ଦେଖୁନ୍, ଆପଣଙ୍କୁ ରାମା ଗ୍ରୀନ ଦେଖା ହେଇଥିଲା। ଏଇଟା ଦେଖୁନ୍, ଆମର ଲାଇଟ୍ କଲର ରେ ଆସଲା। ଆଞ୍ଚଲ ଦେଖୁନ୍। ଅଫିସିଆଲ ପ୍ୟାଟର୍ନ ଦେଖୁନ୍, ଛଅ ଧଡ଼ି ମାତ୍ର 4600 ଟଙ୍କା ହେଲା। 4600 ରେ ଛଅ ଧଡ଼ି। 4600 ରେ ଛଅ ଧଡ଼ି। ବିଶ୍ୱାସ ନାଇଁ ଦେଖୁନ୍। ଦେଖୁନ୍। 4600 ରେ। ଲମ୍ବା ଚଉଡ଼ା ବି ପୁରା 100% ଗ୍ୟାରେଣ୍ଟି ଦେମି। ଇଟା ନାଇଁ ପୁରା କମ୍ ରେଟ୍ ରେ ମିଲୁଛେ, ମାନେ ଲମ୍ବା ଚଉଡ଼ା କମ୍ ଆସବା। ଆପଣଙ୍କର ଆଘାଡ଼େ ବି ପୁରା ମାପି କରି ଦେମୁ। ଦେଖୁନ୍, 4600 ରେ ଛଅ ଧଡ଼ି ବାଲା। ଛଅ ଧଡ଼ି ପୁରା। ହୋଲସେଲ ରୁ ବି ଶସ୍ତା ଦାମ ରେ ଦେଖୁନ୍ ଆପଣ ମାନେ ଘିନବେ। ଇହାଦେ ଆମେ ଟିକେ ଯିମା ଇ ଟାଇପ୍ ର ଦେଖୁନ୍, ସପ୍ଟା ଉପରେ ବି ବହୁତେ ରାମା ଗ୍ରୀନ ରେ ଇଟା ସପ୍ଟା ଆସି ଦେଖୁନ୍। 45 କୋଟି ମଡେଲ। ବହୁତ ବଢ଼ିଆ, ମାନେ ଇଟା ମାନଟା ଅଫିସିଆଲ ପ୍ୟାଟର୍ନ ମାନେ ବହୁତ ବଢ଼ିଆ। ଏଇଟା ଚଲତି ଡିଜାଇନ। ପୁରା 120, 120 ଏଇଟା। ଦେଖୁନ୍। ଆଉ ବଡି ଦେଖୁନ୍। ବଡି ଦେଖୁନ୍, ଏଇଟା ଦେଖୁନ୍। ବହୁତ କେନ୍ତା ବଢ଼ିଆ ଲାଗ୍ବା। ଏଇଟା ଆପଣଙ୍କୁ 5600 ଟଙ୍କା ନୁ ଆସୁଛେ ହେଲା। 5600 ଦେଖୁନ୍, 5600 ଟଙ୍କା ଦେଖୁନ୍ ଶାଢ଼ୀର କ୍ୱାଲିଟି। ଏଇଟା ବି ଆସବା ତାର ଆଉ ଗୋଟେ କଲର ରେ ଆସବା। ଦେଖୁନ୍। ହେଇ 5600 ରେ ଆସବା। ଏଇଟା ଗୋଟେ ଡବଲ ବର୍ଡର ଦେଖୁନ୍। ୟେଲୋ କଲର ବହୁତ ଡିମାଣ୍ଡ ହେ ଇ କଲରଟା। ସବୁ ହପ୍ତା ଆସି, ସବୁ ହପ୍ତା ପୁରା ସେଲିଂ ହେସି। ଆଞ୍ଚଲ ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ, ବ୍ଲାଉଜ ବି ଆସବା। ଡବଲ ବର୍ଡର ଦେଖୁନ୍, ନୂଆ ଡିଜାଇନ, କଲର ଟିକେ ଦେଖୁନ୍। କଲର ଦେଖୁନ୍, ପୁରା କ୍ୱାଲିଟି ଲାଗବା। ଏଟା ଝକାସ କରବା ପୁରା ଏନ୍ଥି କଲର ହେ। ଏଟା ଆପଣଙ୍କୁ ହେଇ 6000 ଟଙ୍କା ନୁ ହିଁ ଆସବା ହେଲା। ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ଆପଣ ଘିନି ପାରବେ। ଏଟା ଉତ୍କଳ ଲକ୍ଷ୍ମୀର ଡବଲ ବର୍ଡର ଆସବା। ଦେଖୁନ୍ କେନ୍ତା ବଢ଼ିଆ ଲାଗବା। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ପୁରା କେନ୍ତା ବଢ଼ିଆ ଆଞ୍ଚଲଟେ ଆସବା ଦେଖୁନ୍। ଆଉ ବଡିଟା ବି ଦେଖୁନ୍। ଦେଖୁନ୍। ଆଉ ତାର ବ୍ଲାଉଜ ବି ଆସବା ହେଲା। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ମାତ୍ର 6700 ଟଙ୍କା ନୁ ଆସୁଛେ। ଉତ୍କଳ ଲକ୍ଷ୍ମୀର ଦେଖୁନ୍, 6700 ରେ ଡବଲ ବର୍ଡର, ଡବଲ ବର୍ଡର। ଏଟା ଗୋଟେ ଦେଖୁନ୍ ଆସଲା। ମିଲନ ସପ୍ଟା। ହାଇ ଷ୍ଟାଣ୍ଡାର୍ଡ କ୍ୱାଲିଟି ବାଲା ଦେଖୁନ୍। ଏତାର ଚଉଡ଼ା ଧଡ଼ି ଅଛେ। ଆଞ୍ଚଲ ଦେଖୁନ୍, ପୁରା ମାଛର ଦେଖୁନ୍, 108 ମାଛ ଅଛେ କେଁ ସେ ଏଥି। 108 ମାଛର ଆଞ୍ଚଲ। ଆଉ ଦେଖୁନ୍, ବଡି ଲାଗ୍ବା ଦେଖୁନ୍, ପୁରା ବଡି ଦେଖୁନ୍, କେନ୍ ଷ୍ଟାଇଲ ର ମାଛ ଦେଖୁନ୍। ପୁରା କ୍ୱାଲିଟି ବାଲା। ଏଟା ତ ସମୁଦ୍ରର ମାଛ ଭାଇ ଦିଛେ। ପୁରା ଫିନିସିଂ, ଅଲ୍ ଟୋଟାଲି ପୁରା ଫିନିସିଂ ୱାର୍କ ହେ, ହେଲା। ଏଟା ମାନେ ଦେଖୁନ୍, ଆଉ ଚଉଡ଼ା ବର୍ଡର ରେ, ଡିମାଣ୍ଡିଂ ବର୍ଡର ଇହା ଯେନ୍ଟା କି ପୁରା ଏକ୍ସିଲେଣ୍ଟ କ୍ୱାଲିଟି, ମାତ୍ର 9000 ଟଙ୍କାରେ ଆସୁଛେ, ହେଲା। ଜବରଦସ୍ତ। ପୁରା high standard quality. High standard କ୍ୱାଲିଟିର ଦେଖୁନ୍, 9000 ଟଙ୍କାରେ। ଏଟା ଗୋଟେ ଦେଖୁନ୍ ଆସବା। ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ଇଟା ପୁରା ହେଭି ହେଭି କ୍ୱାଲିଟି ବାଲା ହେ। ପାଞ୍ଚ ଧଡ଼ି ବାଲା ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖଲେ ଜଣେ ଖୁଶ ହେଇଯିବା ପୁରା। ପୁରା HD କ୍ୱାଲିଟିର ଶାଢ଼ୀ, ଯାହା ଦେଖା ସବୁ HD 4K କ୍ୱାଲିଟିର। ପୁରା କେନ୍ତା ଦେଖୁନ୍, ପୁରା କ୍ୱାଲିଟି ବାଲା, ଟିକେ ବି ମାନେ ଇଆଡ଼ ସିଆଡ଼, ମାନେ କେନ୍ସି ଆଡ଼େ ଇଆଡ଼ ସିଆଡ଼ ନାଇଁ ଯାଇ କାମଟା। ଦେଖୁନ୍, ଏଟା 8500 ଟଙ୍କା ଆସବା, ହେଲା। 8500 ଟଙ୍କାରେ ଷ୍ଟାର ସପ୍ଟାର ହାଇ କ୍ୱାଲିଟି। ହାଇ କ୍ୱାଲିଟି ବାଲା। ଇହା ଦେଖମା ଆମେ ଟିକେ ଆମର ଇ ପ୍ୟାଟର୍ନ ମାନେ ଦେଖୁନ୍। 10 ଇଞ୍ଚି ଧଡ଼ି ର 10 ଇଞ୍ଚି ଧଡ଼ି ଦେଖୁନ୍। ଆମକସି ଡିଜାଇନ ଭିତରେ କଲର। ଆମକସି ଡିଜାଇନ ଦେଖୁନ୍। କେନ୍ତା କଲର ଦେଖୁନ୍। ଲାଇଟ୍ ଜାମନି କଲର, ବହୁତ ବଢ଼ିଆ ଲାଗବା। ଏଟା ଗୁଟେ କଲର ଦେଖୁନ୍। କେନ୍ତା ଲାଗବା ଦେଖୁନ୍। ଏକ ନମ୍ବର କ୍ୱାଲିଟି ବାଲା। ଏକ ନମ୍ବର ଦିଶୁଛି ଶାଢ଼ୀ। ପୁରା ଏଟା ଆପଣଙ୍କୁ 7400 ଟଙ୍କା ନି ଆସବେ, ହେଲା। ବେଷ୍ଟ ରୁ ବେଷ୍ଟ ଅଛି ଭାଇ। ପୁରା କ୍ୱାଲିଟି ବାଲା। ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଆଉ ଭିଡିଓ ଦେଖଲା ମାତ୍ରକେ ହିଁ ଜଲଦି ମାଡ଼ି ବସୁନ, ନାଇଁ ତ ଏଟା ପୁରେ ନାଇଁ ଏଟା। ଇଟା ମାନଟା ଦେଖୁନ୍। ପୁରା ହେଇ କ୍ୱାଲିଟିର ଦେଖୁନ୍, ପୁରା କ୍ୱାଲିଟି ଦେଖୁନ୍, କେନ୍ତା କେନ୍ତା ସବୁ ଅଲ୍ ଟାଇପର ପୁରା ପ୍ୟାଟର୍ନ ମାନେ ମିଲୁଛେ ଦେଖୁନ୍। ଏଟା ବି ହେଇ 7400 ରେ ଆସବା, ହେଲା। କଲର ଅଲଗା ଅଛି, ଆମକସି ଡିଜାଇନ ଅଲଗା ଅଛି, ଏଟା ବି ଆଉ ବି ବଢ଼ିଆ ଲାଗୁଛି ଦେଖୁନ୍। ଏଟା ଗୋଟେ ଦେଖୁନ୍ ଆସବା। ଏଇ ସବୁ ଟାଇପର ଭେରାଇଟିର ଡବଲ ବର୍ଡର ମାନେ ଦେଖା ହେବା। ତ ଭାଇ ଯେନ୍ତା କହିଲେ ପୁରା ଭାଇ ଷ୍ଟାଣ୍ଡାର୍ଡ କ୍ୱାଲିଟି ବାଲା ସବୁ ଡବଲ ବର୍ଡର। ପ୍ରତ୍ୟେକ ହପ୍ତା ସବୁ ନୂଆ ଡିଜାଇନ। ଏଟା ଆଞ୍ଚଲ। ତାର ଆକ୍ଚୁଆଲି ମୁଇଁ ଆଉ ବଡି ସିଧା ସିଧା ଦେଖୁନ୍। ଭିଡିଓ ବନାଲା ଦିନୁ ଦେଖୁନ୍, ପ୍ରତ୍ୟେକ ହପ୍ତା ଭାଇ ଭିଡିଓ ଆସି ଶନିବାର କେ ଶନିବାର, ଆଉ ଡିଜାଇନ ଦେଖିଲେ କେନ୍ତା ଦେଖୁନ୍, ଡିଜାଇନ ଦେଖୁନ୍, ପୁରା ଶଙ୍ଖର ହିଁ ମାନେ ଧଡ଼ି ଦେଖୁନ୍। ଆଉ ପୁରା ଇନୁ ଭି ପୁରା ଶଙ୍ଖର ହିଁ ଦେଖୁନ୍। ପୁରା କେନ୍ ଟାଇପର ଶଙ୍ଖ ଦେଖବାର। ଫାର୍ଷ୍ଟ ଟାଇମ୍ ଦେଖିଲି ଶାଢ଼ୀ ଏନ୍ତା ଟାଇପର। ପୁରା କ୍ୱାଲିଟି ବାଲା। ଏଇଟା ଆପଣଙ୍କୁ 6700 ଟଙ୍କା ନେଇ ଆସୁଛି ହେଲା। 6700। ଦେଖୁନ୍ କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଯେନ୍ ଶଙ୍ଖ ବନାଇଛେ ଦେଖୁନ୍, ମାଛ ବି ଅଛେ ସେତି। ପୁରା କ୍ୱାଲିଟି ବାଲା। କେ ତାରିଫ ଦେବାର ପଡା ଯେନ୍ କ୍ୱାଲିଟି। ଏଇଟା ବି ଆସବା ତାର ଆଉ ଗୋଟେ କଲର ଅପସନ, ମାନେ ଧଡ଼ି ଖାଲି କଲର ଅପସନରେ ଆସୁଛେ ଦେଖୁନ୍। ଏଇଟା ଏଇ ଗୋଟେ ରେଟରେ ଆସବା। ଇଟା ମାନେ ଦେଖୁନ୍। ଏଟା ଗୋଟେ ବି ହାଇ ଷ୍ଟାଣ୍ଡାର୍ଡ ବାଲା ସବୁ। ଏଟା ସବୁବେଲେ ତାର ମାନେ ଚଲଲା ଶାଢ଼ୀ। ସବୁ ରନିଂ ଶାଢ଼ୀ ହେ। ଇଟା ମାନଟା କି ନାଇଁ, ଆଜ୍ ତକ୍ ନୁ ଆମେ ହଜାର ହଜାର ପିସ୍ ବିକି ସାରଲୁନୁ, ଆଜ୍ ତକ୍ ନୁ ଗୁଟେ ବି ମାନେ କଷ୍ଟମର କମ୍ପ୍ଲେନ ନାଇଁ କରବାର ତେଲ ଇ ଶାଢ଼ୀ ନୁ। ସବୁ ତାର ମାନେ ରିଭ୍ୟୁ 5 ଷ୍ଟାର ଆଜ୍ଞା। ପୁରା 5 ଷ୍ଟାର ରେଟିଂ ବାଲା ଇଟା ମାନଟା। ଦେଖୁନ୍ କେନ୍ତା ବଢ଼ିଆ ଲାଗବା ଦେଖୁନ୍, ପୁରା ଫିନିସିଂ ୱାର୍କ, 120-120 କଲର ଫଲର ଆପଣଙ୍କୁ ଫାଟି ଯିବାର ତ ଗ୍ୟାରେଣ୍ଟି ଦେମୁ ହେଲା। ଦେଖୁନ୍, ଦେଖୁନ୍, ମାତ୍ର 6200 ଟଙ୍କା ଆସୁଛେ। 6200 ଦେଖୁନ୍, ପୁରା ଫାଟଲା ଯାଏ ଗ୍ୟାରେଣ୍ଟି। ପୁରା ଫାଟଲା ଯାଏ ଗ୍ୟାରେଣ୍ଟି। ଦେଖୁନ୍, ଇଟା ବି ଦେଖୁନ୍ ତାର କଲର ଅପସନ ଜାମୁନି କଲର ଏଟା। ଜାମୁନି କଲର। ଏଟା ବି 6200 କେ। 6200 ଏଟା। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଅଛି। ରାମା ଗ୍ରୀନରେ ଏଟା। ଏଟା ତ ବହୁତ ବହୁତ ଦିନ ବାଦ ଏଟା ଫେର ଆସିଛେ। ଆସିଛେ ଯେଟା। ଦେଖୁନ୍। ଆଞ୍ଚଲ। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଟା ଆମର ନବକୁଠି ପ୍ୟାଟର୍ନରେ ଅଛେ, ବାକି ନବକୁଠି ନୁହେଁ ସେ, ଏଟା ଅଲଗା ପ୍ୟାଟର୍ନରେ ଆଏ। ଦେଖୁନ୍, ଏଟା ବି 6000 ଟଙ୍କାରେ ଆସୁଛେ। 6000 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଡବଲ ବର୍ଡର। ଏଟା ତ ଆମର ହାତୀ ଏ। ହାତୀ ବାଲା ଶାଢ଼ୀ ଦେଖୁନ୍। ଦେଖୁନ୍, କେତେ ଫିନିସିଂ ୱାର୍କ। ଟ୍ରିପଲ ହାତୀ। ଦେଖୁନ୍, ପୁରା କ୍ୱାଲିଟି ଲାଗବା ଏଟା। ଆଉ ବଡି ଦେଖୁନ୍, ବହୁତ ସଫା ଦିଶୁଛେ ଭାଇ ଶାଢ଼ୀଟା। ସଫା କାମ ଦେଖୁନ୍। ମାତ୍ର 6000 ଟଙ୍କାରେ ଏଟା ବି ଆସୁଛେ, ହେଲା। 6000 ଟଙ୍କାରେ ଏଟା ଆସିଯିବା ଦେଖୁନ୍। ଏଟା ଦେଖୁନ୍, ପୁରା ହାଇ ଷ୍ଟାଣ୍ଡାର୍ଡ ବାଲା ଇ ସବୁ କ୍ୱାଲିଟି ମାନେ। ଏଟା ଶାଗୁଆ ଧଡ଼ିରେ ଅଛେ। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଆଞ୍ଚଲ। ବ୍ଲାଉଜ ବି ଆସବା। କେନ୍ତା ସାଇନିଂ ଆସୁଛେ ଦେଖୁନ୍। ବଡି ଦେଖୁନ୍, ପୁରା ବହୁତ ବଢ଼ିଆ ନମ୍ବର ଅଛେ ଦେଖୁନ୍, କ୍ୱାଲିଟି ବାଲା। ଏଟା ବି ହେଇ 6200ରେ ଆସବା, ହେଲା। 6200 ଟଙ୍କାରେ ଆସିଯିବା। ଏଟା ମାନଟା ଦେଖୁନ୍। ଏଟା ଆମର ୱାନ୍ ସାଇଡେଡ୍ ପ୍ୟାଟର୍ନ ମାନେ ଗୁଟେ 7400ର ଦେଖା ହେଇଥିଲା। ଏଟା ଆପଣଙ୍କୁ 6600ରେ ଆସବା ଦେଖୁନ୍। 6600 ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ। 6600 ଦେଖୁନ୍। ଏଟା ବି ଦେଖୁନ୍, ଧଡ଼ି କମ୍ ବାଲା ଫେର୍ ଦେଖୁନ୍। ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ ଆପଣମାନେ ଯଦି ଆଉଛନ୍ ବେଲେ ତାଙ୍କୁ କଲ୍ କରିକି ଆସବେ, ଆଉ ଯଦି ଆଇଲେ ବି ରେମଣ୍ଡା ପହଞ୍ଚିଲେ ବି କଲ୍ କରବେ। ଆପଣଙ୍କୁ ବାର ବାର କହୁଛୁ ଏଥିଲାଗି ଯେ ଆପଣମାନେ କାହିଁ ମିସଗାଇଡ୍ ହେଇ ନା ପାରନ୍। ଦେଖୁନ୍, ଏଟା ଗୁଟେ ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍, କେନ୍ତା ଲାଗବା ଦେଖୁନ୍। ଏଟା ଆଞ୍ଚଲ। ଆଉ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, କେନ୍ତା ବଢ଼ିଆ, ପୁରା ହାଇ ଷ୍ଟାଣ୍ଡାର୍ଡ ବାଲା ଇ କ୍ୱାଲିଟି ମାନେ ସବୁ ଦେଖୁନ୍। ଏଟା ଆପଣଙ୍କୁ 7300ରେ ଆସୁଛେ, ହେଲା। 7300ରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ। ଏଟା ମାନଟା ଦେଖୁନ୍, 6200 ବାଲା ଏ। 6200ରେ ଦେଖୁନ୍। ଖାଲି ଦେଖୁନ୍, କେତେ ଫିନିସିଂ ୱାର୍କ ମାନେ ଖାଲି ଦେଖୁଥାନ୍। ଡବଲ ବର୍ଡର ଦେଖୁନ୍। ଦେଖୁନ୍, ଏଟା ଗୁଟେ ଆସବା, କ୍ୱାଲିଟି ଦେଖୁନ୍, କେନ୍ତା ଆସବା। ଦେଖୁନ୍, ଆଞ୍ଚଲ, ଫୁଲ୍ ବଡି ଦେଖୁନ୍। ପୁରା ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍। ଏଟା ବି ଆପଣଙ୍କୁ 7300ରେ ଆସବେ, ହେଲା, ଛଅ ଧଡ଼ି ବାଲା। 7300 ଟଙ୍କା ଦେଖୁନ୍, ଆପଣ ଆସିଯିବା ଏଟା। ଏଟା ଦେଖୁନ୍, ପଦମ ଫୁଲ ପ୍ୟାଟର୍ନ। ତ ବହୁତ ଡିମାଣ୍ଡିଂ ଏ ଏଇ ଶାଢ଼ୀଟା। ଛଅ ଧଡ଼ିରେ ଅଛେ। ଛଅ ଧଡ଼ି ଦେଖୁନ୍, ଆଞ୍ଚଲ ଦେଖୁନ୍, ଆଞ୍ଚଲ ପୁରା କ୍ୱାଲିଟି ବାଲା ଏ। ବଡି ଦେଖୁନ୍। ଦେଖୁନ୍, ବଡି ଦେଖୁନ୍, ଲାଇଟ୍ କଲରରେ ଅଛେ। ପୁରା ନୂଆ। ଆପଣଙ୍କୁ 6500 ଟଙ୍କାରେ ଆସବେ, ଦେଖୁନ୍, ପୁରା କ୍ୱାଲିଟି ବାଲା। ଛଅ ଧଡ଼ି ବାଲା କେନ୍ କ୍ୱାଲିଟିର ଶାଢ଼ୀ ଟିକେ ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଏକ୍ସକ୍ଲୁସିଭ। ଇଟା ମାନଟା ଆମର ସବୁ 6200 ବାଲା କଲେକ୍ସନ। 6200 ବାଲା କଲେକ୍ସନ ଦେଖୁନ୍। 6200 ମାନେ ତ ଇଟା ମାନଟା ସବୁ 6200 ଡବଲ ବର୍ଡର ମାନେ। ଦେଖୁନ୍, 6200। ଏଟା ଆପଣମାନେ ଭିଜିଟ କରୁନ୍ ଯେ ଏଟା ସବୁ ଦେଖି ପାରବେ। ସବୁ ଟାଇପର ଡବଲ କଲେକ୍ସନ ତ ପୁରା ଇ ସବୁ ହାଇ ଷ୍ଟାଣ୍ଡାର୍ଡର କ୍ୱାଲିଟି ବାଲା ଡବଲ ବର୍ଡର ମାନେ ଦେଖୁନ୍। 6200। ସବୁ ୟୁନିକ୍ ଡିଜାଇନ, ୟୁନିକ୍ ଆଞ୍ଚଲ। ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନର ଦେଖୁନ୍। ଏଟା ଗୁଟେ ଆସବା ଦେଖୁନ୍, 6200। ଏନ୍ତା ବଢ଼ିଆ ଲାଗବା, ଗୁଟେ ପିସ୍ ଖୋଲି କରି ଦେଖିନୁ। ତାର ୱାର୍କକେ ଦେଖୁନ୍ ଖାଲି କେନ୍ତା ଅଛେ ସବୁ। ଆଞ୍ଚଲ। ଏତାର ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ଏତ୍କିରି ଫିନିସିଂ ୱାର୍କ ତ ମାନେ ଜଣେ ବୁନବାରଟା ବହୁତ ମାନେ ମୁସ୍କିଲ ହେ ତାହେଲେ। ମୁସ୍କିଲ ହେ। ଦେଖୁନ୍, ପୁରା ଫିନିସିଂ ୱାର୍କ। ବହୁତ 6200ରେ ଆସବେ, ହେଲା। 6200ରେ ଆସବା ଦେଖୁନ୍ ଏଟା। ଏଟା ଗୋଟେ ଦେଖୁନ୍, ଅନଲାଇନ ବି ମଗେଇ ପାରବେ, ଅନଲାଇନ ହେସି କି ନା ବୋଲି, ଅନଲାଇନ ହେସି। ଆପଣମାନେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି ଉପରେ, ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପୁରା ହେଭି ଷ୍ଟାଣ୍ଡାର୍ଡ, ପୁରା ମାନେ ଦେଖୁଥିବେ, ଇ ଶାଢ଼ୀ ମାନେ ପିନ୍ଧଲେ ଦେଖୁଥିବେ। ଦେଖୁନ୍, କେନ୍ତା ବଢ଼ିଆ ଲାଗବା। କଲର, କଣ୍ଟ୍ରାଷ୍ଟ କଲର ଦେଖୁନ୍। କେନ୍ତା ବଢ଼ିଆ ଲାଗବା। ଆଉ ତାର ଫିନିସିଂ ୱାର୍କ ଦେଖୁନ୍। ମାନେ ପୁରା ଏତ୍କି କଣ୍ଟ୍ରାଷ୍ଟ କଲର ନୁ ଏତ୍କି ଫିନିସିଂ ବାଲା ଶାଢ଼ୀ, ପୁରା ହାଇ ଷ୍ଟାଣ୍ଡାର୍ଡ ବାଲା। ଦେଖୁନ୍। ଦେଖୁନ୍, ଏଟା ଆପଣଙ୍କୁ 7600ରେ ଆସୁଛେ, ହେଲା। 7600। ଦେଖୁନ୍, ଇ ଲେଭେଲର ବି ଶାଢ଼ୀ ମାନେ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ପୁରା A1 ନୁ ତ ଆଉ ଅତକା ତ କେନ୍ସି ଶାଢ଼ୀ ନାଇନ, ଯେନ୍ଟା କି ଇ କ୍ୱାଲିଟି ହେ। ଏଇଟା ସେ A1 ଶାଢ଼ୀ। A1 quality ବାଲା ଦେଖୁନ୍। ଜାଗର ଡିଜାଇନ ଦେଖୁନ୍ ଏଟା। ଏଟା ମାନଟା ତ ଦେଖଲେ ନ, ଏତାର ବହୁତ ମାନେ କଲର ଅପସନ ମାନେ ବାହାରବା 7400 ବାଲା। ଏଟା ଗୁଟେ ବି। ଏଟା ଗୁଟେ ଦେଖୁନ୍ ଆସବା। ଆର୍ ସବୁ ପୁରା ନୂଆ ନୂଆ ପ୍ୟାଟର୍ନ ମାନେ ଦେଖୁନ୍। ସବୁ ଅଲମୋଷ୍ଟ ପୁରା ସବୁ ନୂଆ। ସବୁ ନୂଆ। ନୂଆ ଡିଜାଇନ ଭିଡିଓ। ଆସିକରି ଜଣେ କହେଲେ ମାନେ ଯାହା ଶାଢ଼ୀ ଦେଖଉଛନ୍ ନା ନ କେନ୍ତା କହୁଛନ୍ ବେଲେ କି ନା। ସବୁ ହପ୍ତା ତ ଚେଞ୍ଜ ହଉଛେ, ସେ ଶାଢ଼ୀ ମାନେ ଆନି ଆନି କାଁ କର୍ମା କହେଲେ। ଏଟା 8 ଦିନ ବି ନା ରହେ ଏଟା। 8 ଦିନ ତ ଦୂର କଥା, ସଣ୍ଡେ ପଲେଇ ଗଲେ ଆପଣ ମାନେ ସୋମବାର, ମଙ୍ଗଳବାର ବି ପାଇବାଟା ମୁସ୍କିଲ ଏଟା ହେଇଯାଏସି। ଏଟା ଦେଖୁନ୍ ପୁରା କ୍ୱାଲିଟି ବାଲା, ଏଟା ଆପଣଙ୍କୁ 6800 ରେ ଆସୁଛେ, ହେଲା? 6800। ଦେଖୁନ୍, ଭିଡିଓ ଆମରଟା ଶନିବାର ଛଡ଼ାହେସି, ରବିବାର ଦିନ ଯେନ୍ ଭିଡିଓଟେ ଆସ, ସେ ରବିବାର ଦିନ ପ୍ରାୟ ସବୁ ସରିଯାଏସି। ଏଟା ବି ଦେଖୁନ୍, 6200 ବାଲା। 6200। କ୍ୱାଲିଟି ମାନେ। ସେଥିର୍ଲାଗି ବୋଇଲେ ଆପଣ ଦେଖୁନ୍, ଭିଡିଓ ଦେଖିଲା ମାତ୍ରକେ ବୁକିଂ କରବେ। ଏଟା ବି ଆସବା 6800 ଟଙ୍କା। ଦେଖୁନ୍, କ୍ୱାଲିଟି ବାଲା ପୁରା। ଏଟା। ଏଟା ମାନଟା ଆସବା ଦେଖୁନ୍, ଏଟା ବି 6200 ବାଲା ଦେଖୁନ୍। 6200 ଦେଖୁନ୍, ଡବଲ ଧଡ଼ିର କ୍ୱାଲିଟି ଟିକେ ଦେଖୁନ୍। ପୁରା କ୍ୱାଲିଟି ଦେଖୁନ୍। ଏକ ନମ୍ବର କ୍ୱାଲିଟି ହେଲା ଆଞ୍ଚଲ। ଦେଖୁନ୍, ଏଟା ତାର ବଡିଟା ଦେଖୁନ୍, ଡବଲ ବର୍ଡର। ଏଟା ବି 6200 ରେ ଆସବା, ହେଲା? 6200 ଟଙ୍କାରେ ଏଟା ଆସିଯିବା। ଏହା ସବୁ ଷ୍ଟାଣ୍ଡାର୍ଡ ବାଲା କ୍ୱାଲିଟି, ଯେନ୍ଟା କି ସପ୍ତାହରେ ବି ପୁରା ଚେଞ୍ଜ ହେଇଛେ ଆଜି କେତେଟା। କେତେଟା ପୁରା ହାଇ ରୁ ହାଇ କ୍ୱାଲିଟି। ହାଇ ରୁ ହାଇ କ୍ୱାଲିଟି ବାଲା। ଦେଖୁନ୍, ସିଙ୍ଗଲ ବର୍ଡର କେନ୍ତା ବଢ଼ିଆ ବଢ଼ିଆ ସପ୍ତା ମାନେ ଆସବା ଦେଖୁନ୍। ତ ପୁରା ଦେଖୁନ୍ ସେ। ଆଉ ଏତାର କେତେ ଫିନିସିଂ ୱାର୍କ ବି। ଲାଇଟ୍ ଲାଗଲା ବି ପୁରା ଚମକୁଛି ଦେଖୁନ୍। ପୁରା ସାଇନିଂ ବାଲା ଶାଢ଼ୀ ଏଟା। ସାଇନିଂ ବାଲା ଶାଢ଼ୀ। ଆଉ ଏଟା ତାର ବଡିଟା ଦେଖୁନ୍। ପୁରା କ୍ୱାଲିଟି ବାଲା ମାଛ ଧଡ଼ି ଡବଲ ସପ୍ତା ଲହରୀ ସପ୍ତା 6800 ଟଙ୍କାରେ ଆସୁଛେ, ହେଲା। ପୁରା ଫିନିସିଂ ୱାର୍କ ଦେଖୁନ୍। 6800 ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ସାଇନିଂ ବାଲା ଶାଢ଼ୀ। ଦେଖୁନ୍, ଏଟା ଗୁଟେ ରାମା ଗ୍ରୀନ ରେ ଆସଲା। ଦେଖୁନ୍, କେନ୍ତା ଟାଇପ ର ଆଜି ଶାଢ଼ୀ ମାନେ ବାହାରୁଛେ ଦେଖୁନ୍ ଖାଲି। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ପୁରା ବଡ଼ ମୟୂର ବ୍ଲାକ୍ ଆଞ୍ଚଲ ଆସବା। ଆଉ ବଡି। ରାମା ଗ୍ରୀନ ରେ ବ୍ଲାକ୍ ଦେଖୁନ୍। ଏଟା ବି ଆପଣଙ୍କୁ 6600 ଟଙ୍କାରେ ଆସବେ, ହେଲା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, 6600 ରେ ଡବଲ ସପ୍ତା। ପୁରା କ୍ୱାଲିଟି ବାଲା। ଆଉ କେନ୍ତା ବାନ୍ଧ କାମ ହେଇଛି ଟିକେ ଦେଖୁନ୍, ଆପଣ ମାନେ ପାଖୁ ଦେଖିଲେ ହିଁ ଜାନି ପକାବେ, ଆପଣ ମାନେ ରିଅଲ ରେ ଦେଖିବେ ଆଉ ସାଙ୍ଗେ ସାଙ୍ଗେ ପସନ୍ଦ କରିବେ। ଏଟା ଗୋଟେ ଦେଖୁନ୍ ଆସଲା। କେନ୍ତା ଦିଶୁଛି ଦେଖୁନ୍। ଇ କ୍ୱାଲିଟିର ଶାଢ଼ୀ ମାନେ ଖୋଜୁଥିବେ କାହିଁ ନା ପାନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗଲା। ଆଞ୍ଚଲ ଦେଖୁନ୍। ପୁରା ଗୋଟେ ସିନେରୀ କେ ବୋଲେ ହରିଣ ମାନଙ୍କର କେନ୍ତା ଦେଖୁନ୍, ଗୁଟେ ଗୁଡ଼ାଦୁ ଠିଆ ଯେନ୍ ଗୁଡ଼ାଦୁ ଚରୁଛନ୍, କେନ୍ତା ସୂର୍ଯ୍ୟ ହେଇକି ପୁରା ହେଲିକପ୍ଟର ଟେ ବି ଅଛେ ଦେଖୁନ୍। ମୁଇଁ ଗୋଟେ ଅକଲିଆ। ମୁଇଁ ବି ଆଜି ଫାର୍ଷ୍ଟ ଟାଇମ୍ ଇ ଆଞ୍ଚଲ ଦେଖିଲି। ମୁଇଁ ବି ନିଘା ନାଇଁ କରିଥିଲି ଏତ୍କି ଶାଢ଼ୀ ଆସଲା ବେଲେ। ଆଞ୍ଚଲ ଶାଢ଼ୀ ଦେଖୁନ୍, ପୁରା ଗୋଟେ ୟୁନିକ୍ ଲାଗଲା ଭାଇ। ପୁରା ୟୁନିକ୍ ପ୍ୟାଟର୍ନ ର ଦେଖୁନ୍। ଆଉ ବଡି ଦେଖୁନ୍, ବଡି ଦେଖୁନ୍। ଲହରୀ ସପ୍ତା ଗୋଟେ କ୍ୱାଲିଟି ବାଲା ଦେଖୁନ୍। ଆଜିର ଏଟା ଭାଇରାଲ ଶାଢ଼ୀ ଏଟା ଦେଖୁନ୍, ପୁରେଇ ନା ପାରନ୍। ରେଟ୍ ବି କମ୍ ହେ, ହେଲା। କେତେ ରେଟ୍ ଆସବା? ମାତ୍ର ଆପଣଙ୍କୁ 7300 ଟଙ୍କା ନୁ ଆସୁଛେ। ମୁଇଁ ତ 8-9 ହଜାର କହେବେ ବୋଧେ ଯେନ୍ ଶାଢ଼ୀ। 7300 ଟଙ୍କା। ସୁଜିତ ମେହେର ଦେଖୁନ୍, ସବୁବେଲେ ଶକ୍ କଲା ଭଳିଆ ରେଟ୍ ଯେନ୍ଟା, ଏଟା ଦେଖୁନ୍ 7300 ରେ ଦେଖୁନ୍, ଇ କ୍ୱାଲିଟିର ଶାଢ଼ୀ ଆପଣମାନେ ଘିନି ପାରବେ, ଡବଲ ଲହରୀ ସପ୍ତା। ଡବଲ ଲହରୀ ସପ୍ତା ଆସବା। ଜଲଦି ଜଲଦି ବୁକିଂ କରୁନ୍, ଯାହାର ଆଗ ତାହାର ପାଗ ଏଟା। ଗୁଟେ ଗୁଟେ ପିସ୍ ଏଟା। ଦେଖୁନ୍ ଆସବା। ଏଟା ବି ଆମର ଟ୍ରିପଲ ସପ୍ତାରେ ଆସବା। ଏଟା ବି ଦେଖୁନ୍, ଆଞ୍ଚଲ, ଜଙ୍ଗଲର ଆଞ୍ଚଲ। ପୁରା ଜଙ୍ଗଲର ଆଞ୍ଚଲ, ଇଥି ବି ହେଇ ହରିଣ, ପାହାଡ଼, ପର୍ବତ ଦେଖୁନ୍, ହାତୀ ଦେଖୁନ୍, ସବୁ ଟାଇପ ର ଦେଖୁନ୍। କନସେପ୍ଟ ବାଲା ଆଞ୍ଚଲ ମାନେ। ପୁରା କ୍ୱାଲିଟି ବାଲା ଆଞ୍ଚଲ ମାନେ। ଏଟା ଦେଖୁନ୍, ଏଟା ଆମର ଗଛକଟା ଆଞ୍ଚଲ, ଏ ଗଛକଟା ଦେଖୁନ୍, ବଡି ଦେଖୁନ୍, ଗଛ ମାନେ କାଟୁଛନ୍ ଦେଖୁନ୍। ଆର ଦେଖୁନ୍ ଟ୍ରିପଲ ସପ୍ତା। ଆପଣଙ୍କୁ 8300 ଟଙ୍କା ଆସେ, ହେଲା। ଟ୍ରିପଲ ସପ୍ତା 8300 ଦେଖୁନ୍। ଦେଖୁନ୍। ଏଟା ବି ଗୁଟେ ଆସବା ଦେଖୁନ୍। କେନ୍ତା କେନ୍ ଲେଭେଲ ର ଆଜି ପ୍ୟାଟର୍ନ ମାନେ ଦେଖୁନ୍। ଏଟା ଗୁଟେ ଦେଖୁନ୍। Unique, unique. ଏଟା ଡବଲ ଡବଲ ବର୍ଡର ରେ ଆସୁଥିଲା, ଏଟା ଟ୍ରିପଲ ବର୍ଡର ରେ। ଯେନ୍ ଶାଢ଼ୀ ମାନେ ଦେଖୁଛେ ଭାଇ, ଏଟା 10,000, 12,000 ଜନେ ବି ନେବା ବେଲେ ବି ତାକେ ପୁଷାବା ହେ। ପୁରା କ୍ୱାଲିଟି ବାଲା ହେ, ଏଟା ମାନଟା ଦେଖୁନ୍ ଖାଲି। ଆଞ୍ଚଲ। ଦେଖୁନ୍, ଫୁଲ ବଡି ଦେଖୁନ୍। ବିହାଘରିଆ ଲାଗି ଯେନ୍ ମାନେ ଶାଢ଼ୀ ଖୋଜୁଛନ୍ ଦୁକାନ ଦୁକାନ କିନି, ଇନକେ ଆସଲା କିନି, ଆଉ ବାହୁନି ନା ପାରନ୍, ପୁରା ଦେଖୁନ୍ ସେ ପହଲା ପସନ୍ଦ କରବେ। ଏଇଟା ମାନଟା ଧଡ଼ିର ଦେଖୁନ୍ କେନ୍ତା କ୍ୱାଲିଟି ବାଲା ଦେଖୁନ୍, ପୁରା ସବୁ ଗୁଟେ ଧଡ଼ି ପଡ଼ିଛେ, ତାର ନୁ ଟିକେ କାମ ହେଇଛେ ଦେଖୁନ୍। ଆପଣଙ୍କୁ 7700 ଟଙ୍କା ଆସୁଛେ, ହେଲା। 7700 ଟଙ୍କା ଦେଖୁନ୍, ଆପଣ ମାନେ ଘିନି ପାରବେ କ୍ୱାଲିଟିର ଶାଢ଼ୀ। ଏଟା ଦେଖୁନ୍। ଦେଖୁନ୍, ପୁରା ଟପ୍ କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ୟୁନିକ୍ ୟୁନିକ୍ ସବଟା। ଦେଖୁନ୍। ଭାଇର କଲେକ୍ସନ ମାନବାର ପଡ଼ବା, ଦେଖୁନ୍। ଆଉ ତାର ଆଜିର ଧଡ଼ି ମାନେ ଦେଖୁନ୍, କେନ୍ତା ୟୁନିକ୍ ୟୁନିକ୍ ଧଡ଼ି ମାନେ ଦେଖୁନ୍। ଦେଖୁନ୍, ୟୁନିକ୍ ଧଡ଼ି ମାନେ ଦେଖିଲେ। ଆଉ ସବଟା ଏତ୍କି ଫିନିସିଂ ଦେଖୁନ୍, ବସାବାରଟା ବହୁତ ମାନେ ମୁସ୍କିଲ କାମ ହେ। ଏଟା ଆପଣଙ୍କୁ 8500 ଟଙ୍କା ଆସୁଛେ, ହେଲା। 8500 ଟଙ୍କା। ପୁରା କ୍ୱାଲିଟି ବାଲା ଦେଖୁନ୍, ପୁରା ନେକ୍ସଟ ଲେଭେଲ କ୍ୱାଲିଟି ପୁରା ଦେଖୁନ୍। Next level quality. ଏଟା ଗୁଟେ ଦେଖୁନ୍, ବ୍ଲାଉଜ ୱାର୍କ ରେ ଆସବା। ହେଭି କ୍ୱାଲିଟି, କଣ୍ଟ୍ରାଷ୍ଟ କଲର ଦେଖୁନ୍, ଆଞ୍ଚଲ। ଏଟା ଦେଖୁନ୍, ତାର ଧଡ଼ିର ଫିନିସିଂ ଦେଖୁନ୍ କେତକିରି ଆସୁଛେ। ଦେଖୁନ୍, ଆଉ ତାର ବ୍ଲାଉଜ ୱାର୍କ ବି ଆସବା ଦେଖୁନ୍। ୱାର୍କ ବାଲା ଆସିଯିବା। ଦେଖୁନ୍ ୱାର୍କ, ଏଟା ଦେଖୁନ୍ ୱାର୍କ ବାଲା। ଏଟା ଆପଣଙ୍କୁ 7600 ଟଙ୍କା ଆସୁଛେ, ହେଲା। 7600 ଦେଖୁନ୍। ପୁରା 10 ଇଞ୍ଚି ବାଲା ଧଡ଼ି ଆସବା। ଆର ଯେନ୍ ଶାଢ଼ୀ ମାନେ ଦେଖୁଛନ୍ ଭାଇ, ମାନବାର ପଡ଼ବା ଦେଖୁନ୍, ସବୁ। ଏଟା ଆପଣଙ୍କୁ ଦେଖୁନ୍ 6800 ରେ ଆସବା, ହେଲା। 6800 ଦେଖୁନ୍। 6800 ରେ ଏଟା ଆସବା। ସବଟା ଡିଜାଇନର। ଏଟା ଗୁଟେ ଦେଖୁନ୍, ଷ୍ଟାର ପ୍ୟାଟର୍ନ ଆସଲା। ଷ୍ଟାର ପ୍ୟାଟର୍ନ ଷ୍ଟାର ପ୍ୟାଟର୍ନରେ। ପୁରା ବହୁତ ବଢ଼ିଆ ବଢ଼ିଆ ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍। ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍, ମାଛର ପୁରା ଚାରଟା ମାଛର। ଆଉ ବଡିରେ ଦେଖୁନ୍। ଫୁଲ ବଡି ଦେଖୁନ୍। ଆଜି ପୁରା ଷ୍ଟାଣ୍ଡାର୍ଡାଇଜ କଲେକ୍ସନ ମାନେ ଏଇଟା ମାନଟା ଦେଖୁନ୍। ଏଇଟା ଆପଣଙ୍କୁ 7700 ଟଙ୍କା ଆସୁଛି, ହେଲା? 7700, ଯେନ୍ଟା ତାର ଫଟୋଜେନିକ ଶାଢ଼ୀ ମାନେ ଆଜକା ଏଟା। ପୁରା, ହଁ। ଏଇଟା ଗୋଟେ ଦେଖୁନ୍, ଟ୍ରିପଲ ସପ୍ଟା ଆସଲା। ପାନ ପତର ସପ୍ଟା। ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା ୟୁନିକ୍ ୟୁନିକ୍ ସବୁ ଆଞ୍ଚଲ ମାନେ ଆସବା। ଆଉ ବଡିଟା ବି ଦେଖୁନ୍। ଦେଖୁନ୍, ଫୁଲ ବଡି। ଏଇଟା ଆପଣଙ୍କୁ 8300 ଟଙ୍କା ଆସୁଛି, ହେଲା? 8300 ଟଙ୍କାରେ ଆପଣମାନେ ଘିନି ପାରବେ। ଏଇଟା ଗୋଟେ ଦେଖୁନ୍ କେନ୍ତା କ୍ୱାଲିଟି, ଏଟାର ସାଇନିଂ ଦେଖୁନ୍, ରିଫ୍ଲେକ୍ସନ ଦେଖୁନ୍ କେତେ ଆସବା। ଇ ଶାଢ଼ୀ କାଲି ଜଣେ ଆସିଥିଲେ, ମାନେ ଉପରୁ ଉପରୁ ଦେଖଲେ ଆର୍ ଶାଢ଼ୀ ନେଇଗଲେ ଏଇଟା। ତାର ମାନେ ଉପରେ ତାର ମାନେ ଥୁଆ ହେଇଥିଲା କି ତାର ମାନେ ଦେଖିଦେଲେ। ଥୁଆ ହେଇଥିଲା, ଆର୍ କିଛି ଚେକ୍ ବି ନାଇଁ କଲେ। ଆର୍ ପୁରା କଷ୍ଟମରକେ ମାନବାର କେ ବି ପଡ଼ବା ପୁରା। ଦେଖୁଥିବେ ବେଲେ ସେମାନେ ବି ଜାନିଯିବେ। ବଡି ଦେଖୁନ୍। ହଁ, ଲେଭେଲର ଶାଢ଼ୀ ଅଛେ, ଦେଖଲେ ହିଁ ପସନ୍ଦ କରିଦେବେ। ପୁରା ଏତ୍କି ଫିନିସିଂ ଆଉ ଏତ୍କି ଦେଖୁନ୍ ସାଇନିଂ ବାଲା ଶାଢ଼ୀ ଦେଖୁନ୍। ଏଇଟା ପୁରା ମାନେ ବାହାରେ ପୁରା ଅଲ୍ ଟୋଟାଲି କଲର ଚେଞ୍ଜ ହେଇଯିବା। ଏଇଟା ଆପଣଙ୍କୁ 8300ରେ ହିଁ ଆସବା। 8300 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍, ସେଡେଡ୍ କଲର, ଡବଲ କଲର ବି ବୋଲୁଛନ୍ ଏଟାକେ। ଏଇଟା ଗୋଟେ ଦେଖୁନ୍, ହେ ସବୁ ସାଇନିଂ କଲର ମାନେ। କଲେକ୍ସନ ଭାଇ ନୁ ବହୁତ କେତେ କେତେ ଥିସି, ଲେକିନ୍ ଦେଖୁନ୍, ଲିମିଟେଡ୍ କଲେକ୍ସନ ଦେଖାସନ୍, ଯେନ୍ କଲେକ୍ସନ ଦେଖାସନ୍, ସବୁ ନୂଆ ଡିଜାଇନ। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ଆପଣଙ୍କୁ 7600 ଟଙ୍କା ଆସୁଛି, ହେଲା? 7600 ଟଙ୍କା। ଦେଖୁନ୍, ଡବଲ ସପ୍ଟା ବାଲା, ଛଅ ଧଡ଼ି ବାଲା ଶାଢ଼ୀ। ଏଇଟା ଗୋଟେ ଦେଖୁନ୍ ଆସଲା, ସବୁ ରିଫ୍ଲେକ୍ଟିଭ। ଦେଖୁନ୍, କେନ୍ତା କଲରିଂ ମାନେ ଚେଞ୍ଜ ହେବା ଦେଖୁନ୍। ଖୁଲ୍ଲା ବେଲେ ବି ଦେଖୁନ୍ କେନ୍ତା। ଏଇଟା ବି ଆଞ୍ଚଲ ବି ଦେଖୁନ୍, ଜଙ୍ଗଲର ଆଞ୍ଚଲ। ବଡିଟା ଦେଖୁନ୍। ଦେଖୁନ୍, ପୁରା ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଏଇଟା ବି 8300ରେ ହିଁ ଆସବା, ହେଲା? 8300ରେ ହିଁ ଆସବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଲରିଂ ସପ୍ଟା ବାଲା ଦେଖୁନ୍ ଆସଲା। ମଝିରେ ବ୍ଲୁ କଲର, ଦୁଇ ସାଇଡରେ ଆମର ରେଡ୍ ରେଡ୍ କଲର, ଟିକଲି ସପ୍ଟା। ଦେଖୁନ୍, ଆଞ୍ଚଲ ଦେଖୁନ୍। ପୁରା 3D ଆଞ୍ଚଲ, ଆଉ ବଡି ଦେଖୁନ୍, ପୁରା 3Dର ବଡି ଅଛେ। ଏଇଟା ବି ହେଇ 8300ରେ ହିଁ ଆସବା, ହେଲା? ଟ୍ରିପଲ ସପ୍ଟା ହିଁ ଆସିବା। ଏଇଟା ମାନଟା ଦେଖୁନ୍, କଲେକ୍ସନ ମାନେ ଆସବା। ପୁରା ବହୁତ ବଢ଼ିଆ ବଢ଼ିଆ। ବ୍ଲାଉଜ ୱାର୍କ ଏଇଟା ଆସବା, ଦେଖୁନ୍। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ। ଆର୍ ବଡି ଫୁଲ ବଡି ଦେଖୁନ୍। ଏଇଟା ଆପଣଙ୍କୁ 8500 ଟଙ୍କାରେ ଆସବା, ହେଲା? 8500 ଟଙ୍କାରେ ଆସବା, ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍, ଏଇଟା ଗୋଟେ ଆସଲା ଟ୍ରିପଲ ସପ୍ଟା। ଆଜି ସବୁ ଅଲ୍ ମାନେ ଟ୍ରିପଲ ସପ୍ଟାର ଭେରାଇଟି ମାନେ ଦେଖୁନ୍ ଆଜି। ଦେଖୁନ୍, ଯେନ୍ ମାନେ ସପ୍ଟା ଡିଜାଇନର ଖୋଜୁଥିସନ୍, ସପ୍ଟା ମାନେ ପୁରା ଇନ ଆର୍ ଘୁଚି କି ଯାଇ ନା ପାରନ୍। ଦେଖୁନ୍, 20-25ଟା ଦୁକାନ ଯେ ଭାଇ କହୁଛେ, 20-25ଟା ଦୁକାନ ଯେ ବାଉନି କରି ଆବା କିନି, ଇନ ପହଲା ଦେଖୁନ୍, ସେ ଟପ୍ କଲା ପସନ୍ଦ କରବା। ଦେଖୁନ୍, ଦେଖୁନ୍, ପୁରା କ୍ୱାଲିଟି ବାଲା ଦେଖୁନ୍। ଏଇଟା ବି ହେଇ 8300ରେ ହିଁ ଆସବା, ହେଲା? 8300ରେ ହିଁ ଆସବା। ଦେଖୁନ୍, ଇନ ଆର୍ ଘୁଚି ବି ନା ପାରନ୍। ଦେଖୁନ୍, ଯଦି ଆଇଛନ୍ ବେଲେ ପସନ୍ଦ କରବେ ହିଁ କରବେ। କେନ୍ତା ବଢ଼ିଆ ବଢ଼ିଆ ଦେଖୁନ୍ ଶାଢ଼ୀ ମାନେ ଦେଖୁନ୍। ଯେ ତ ଭାଇ ଖଣ୍ଡେ ଘିନି ଆଇଥିବା, ଦୁଇ ତିନି ଖଣ୍ଡ ନେଇଯିବା ଯେନ୍ ଦିଶୁଛି ଶାଢ଼ୀ ମାନେ। ନଉଛନ୍, ଏନ୍ତା ହଉଛେ, ଏନ୍ତା ହଉଛେ। ଲାଚଲ ନେଇ ଥାଉ ଭାଇ ହଉଛେ। ବେସ୍, ଏଇଟା। ଆଉ ବଡି ଦେଖୁନ୍, ଡବଲ ସପ୍ଟା। ଦେଖୁନ୍, ପୁରା ୟୁନିକ୍ ୟୁନିକ୍ କଲର ମାନେ, ୟୁନିକ୍ ୟୁନିକ୍ ପ୍ୟାଟର୍ନ। ଏଇଟା ବି ଆପଣଙ୍କୁ 7700 ଟଙ୍କାରେ ଆସୁଛି, ହେଲା? 7700 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ବି ଡବଲ ସପ୍ଟା। ଆଉ ଇଥରର ସପ୍ଟା ମାନେ ବି ପୁରା ଗର୍ଜିୟସ୍। ଗୋଟେ ଅଲଗା ଟାଇପର ସପ୍ଟା ମାନେ ପଡ଼ିଛି। ପୁରା ଦେଖୁନ୍, ପୁରା ପଶାପାଲି ଡିଜାଇନ ମାନେ ଯେନ୍ ହେଇଛେ କି ନି? ଦେଖୁନ୍, ପୁରା ତାର ଆଁଚଲଟା ଇଆଡ଼େ ଆସବା। ଦେଖୁନ୍ କେନ୍ତା ବଢ଼ିଆ ଆଁଚଲ। ଏଟା ଦେଖୁନ୍, ଖୋଲି ଦେଲେ ଦେଖୁନ୍ କେତେ ରିଫ୍ଲେକ୍ସନ ହଉଛେ ଦେଖୁନ୍। ପୁରା ଅଲଗା ହିଁ ଲାଗୁଛେ। ଶାଢ଼ୀର ସପ୍ଟା ମାନେ ତ ଭାଇ ହେଇଛେ। ପୁରା କ୍ୱାଲିଟି ବାଲା ଆସବା ଦେଖୁନ୍। ଏଟା ବି ଆପଣଙ୍କୁ 7700 ଟଙ୍କାରେ ଆସବା, ହେଲା। 7700 ଟଙ୍କାରେ ଆସିଯିବା। ଏଟା ମାନେ ଦେଖୁନ୍, ହେଇ ଟାଇପର। ଏଟା ବି ହେଇ 7700ରେ ଆସବା। କଲର ଅଲଗା ଅଲଗା, ବାକି ଡିଜାଇନ ଗୁଟେ। ଏଟା ଗୋଟେ ଦେଖୁନ୍ ବ୍ଲାକ୍ କଲର। ବଢ଼ିଆ ଲାଗବା ଏଟା ବି। ହେଲା। ମସ୍ତ ଲାଗବା ଆଁଚଲ। ବ୍ଲାଉଜ ବି ଆସବା ଇନୁ। ଆଉ ବଢ଼ିଆ ଲାଗବା ଦେଖୁନ୍। ମାତ୍ର 7200 ଟଙ୍କାରେ ଆସବା, ହେଲା। ଏତେ ବଢ଼ିଆ ଶାଢ଼ୀ ଦେଖୁନ୍, ସପ୍ଟା ବାଲା ଡିଜାଇନ ବାଲା, ଛଅ ଧଡ଼ି, 7200ରେ। 7200। ଏଟା ଗୋଟେ ଦେଖୁନ୍। ପ୍ୟାଟର୍ନ ମାନେ ଆଜି ଦେଖୁନ୍। ଆଜି ସପ୍ଟାର ବି ଚେଞ୍ଜ କରମି କହୁଥିଲି। ହାଟ ଭିତରେ ବି ଦେଖୁନ୍ ସପ୍ଟା ବନା ହେଇଛି। ଦେଖୁନ୍, ଆଁଚଲର ଦେଖୁନ୍, କ୍ୱାଲିଟି ଦେଖୁନ୍। ଏଟା ଫିର ଅଲଗା ଟାଇପର, ଏଟା ଫିର ଗୁଟେ ଆଁଚଲ। ଗାଁର ଝଲକ ଦେଖୁନ୍, ପୁରା ଫଟୋ କାଟଲା ବି ପୁରା ଆଁଚଲ। ପୁରା ଗାଁର ଝଲକଟେ ଏଇଟା। ଆଉ ବଡି ଦେଖୁନ୍। ବଡି ଦେଖୁନ୍। ପାନ ପତର ଭିତରେ ବି ଦେଖୁନ୍, ଏଇଟା ସେ ଆମର ପଶାପାଲି ଡିଜାଇନ କରା ହେଇଛି, ପୁରା କେତେ ବଢ଼ିଆ ଲାଗୁଛି ଦେଖୁନ୍। ମାନେ ପୁରା ସପ୍ଟାର ମାନବାର ପଡ଼ବା ଏନ୍ଥି କ୍ୱାଲିଟି ମାନକୁ। ଭାବବାରଟା ବି ମନକର ବି ମହା ମୁସ୍କିଲ, ଯେନ୍ କ୍ୱାଲିଟିର ବନଉଛନ୍। ଏଟା ବି ହେଇ 8600 ଟଙ୍କାରେ ଆସୁଛି, ହେଲା। 8600 ଟଙ୍କା। ପୁରା କ୍ୱାଲିଟି ବାଲା ଆସବା। ତାରପରେ? ତାରପରେ ଇ ଟାଇପର ଗୋଟେ କଲେକ୍ସନ ଗୋଟେ ଆସବା ଦେଖୁନ୍। ଏଟା ଦେଖେଇଥିଲା ତାର ବି ଆଉ ଗୋଟେ କଲର ଅପସନ। ହଁ, ଏଟା ବି। ଏଟା ହେଲା 7700ରେ ଆସବା। ଏଟା ଗୋଟେ ଆଜିର ଲାଷ୍ଟ କଲେକ୍ସନ ଦେଖମା। ଦେଖୁନ୍, 7800 ବାଲା, ଇ 6800 ବାଲା। 6800ରେ ଦେଖୁନ୍, ଏଇ କଲେକ୍ସନଟା ନେଇ ପାରବେ। ଦେଖୁନ୍, ପୁରା କ୍ୱାଲିଟି ବାଲା। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ପୁରା ପ୍ୟାଟର୍ନ ମାନେ ପୁରା ଅଲ୍ ଟୋଟାଲି ଚେଞ୍ଜ ହେବା, ଦେଖୁନ୍। ଯାହା ଯାହା ଶାଢ଼ୀ ଦେଖା ହେଇଛେ, ସବୁ ପୁରା 100% ସବୁ ନୂଆ ନୂଆ ଶାଢ଼ୀ। ଆଉ ଆପଣମାନେ ଯଦି ଘିନବାର୍ ଲାଗି ଚାହୁଁଛନ୍, ଯେତ୍କି ଜଲ୍ଦି ହେବା ତାଙ୍କର ଦୁକାନକେ ଆଇବେ ବେଲେ ଏଇ ସବୁ ଷ୍ଟକ୍ ପାଇପାରବେ। ପୁରା ରିଫ୍ରେସିଂ କଲେକ୍ସନ୍, ଅପଡେଟେଡ୍ କଲେକ୍ସନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ବିହାଘରିଆ ସ୍ପେଶାଲ। ଦେଖୁନ୍ କେତେ କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି। ସବୁନୁ ଷ୍ଟକ୍ ରହେବା ବେଲେ ଆପଣ ଯେନ୍ ମାନେ ବି ବାହାରୁ ବାହାରୁ ଆସୁଛନ୍, ବିହାଘରିଆ ଦୁକାନ ଲାଗି ନେବାର୍ ଅଛେ ବେଲେ ଆପଣ ପ୍ରାୟ ବୁଧବାର, ଗୁରୁବାର, ଶୁକ୍ରବାର, ଇ 3 ଦିନ ପୁରା ଫୁଲ୍ ଷ୍ଟକ୍ ପାଇବେ, ହେଲା। ଆପଣ କମ୍ ସେ କମ୍ ଗୁଟେ ଭେରାଇଟିର ବି ତିନ୍ ପିସ୍, ଚାର୍ ପିସ୍ କହେଲେ ବି ବଡ଼ ବଡ଼ ଶାଢ଼ୀ ବି ପୁରା ମିଲିଯିବା ସେଇଟା। ଦେଖୁନ୍, ଏଇଟା ହେଲା କହେଲା ଭାଇ ଯେନ୍ଟା କହୁଛନ୍, ଆର୍ ଯେତ୍କି ଜଲ୍ଦି ହେବା ଆପଣମାନେ ଆସୁନ୍ ତାଙ୍କର ଦୁକାନକେ। ରେମଣ୍ଡାକେ ଆସଲା ବେଲେ ବି, ଆସିକରି ପହଞ୍ଚିଲେ ବି ଆପଣମାନକେ କଲ୍ କରବେ ଯେ ଆପଣଙ୍କୁ ଯାଇକରି ରିସିଭ୍ କରିକରି ଆନବେ। ଆଉ ଆପଣମାନେ ଘର୍ ଦେଖି ନାଇଁ ପାରଲେ ବି ଆପଣଙ୍କୁ ଆନିକରି ଇ ସବୁ ଶାଢ଼ୀ ମାନେ ଦେଖିକରି ନେଇ ପାରବେ। ଆର୍ ଯଦି ବି ଯେନ୍ ମାନେ ଦୁରିଆନୁ ଅଛନ୍, ଶାଢ଼ୀଟା ପସନ୍ଦ ଲାଗୁଛେ, ଅନଲାଇନ୍ ଯଦି ମଗାବାର ଲାଗି ଚାହୁଁଛନ୍ ବେଲେ ବି ଅନଲାଇନ୍‌ର ବି ବହୁତ ବଢ଼ିଆ ସୁବିଧା ଦଉଛନ୍। ଯେନ୍ ଶାଢ଼ୀ ପସନ୍ଦ ଲାଗବା ସ୍କ୍ରିନଶଟ କରିଦେବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଶାଢ଼ୀଟା ଆପଣଙ୍କୁ ପହଞ୍ଚିଯିବା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍, ଆର୍ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜ୍‌କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।